ମୋର୍ ସାଙ୍ଗ ଆଜି ଏନ୍ତା ଏନ୍ତା ଆକ୍ସନ ମାନେ କରି ଫଟୋ ହେବେ ବୋଲି ମୁଇଁ କେବେ ଭାବି ବି ନାଇଁ ଥାଇ। ତ ଆଜି ସକାଲୁ ସକାଲୁ ମସ୍ତ ଗାଧି ପାଧି କରି ଫୁଲ ଧୋଇକରି ପଲେଇ ଆଇଲି ମୁଇଁ ଆମର୍ ଗଣେଶ ପୂଜା ମଣ୍ଡପକେ ପୂଜା କରବାର୍ ଲାଗି। ପୂଜାରେ ହିଁ ବସିଥିଲି, ସେଥିଲାଗି ସକାଲୁ ସନ୍ଧ୍ୟାରେ ଦୁଇ ଟାଇମ୍ ମତେ ପୂଜା କରବାର୍ କେ ପଡୁଛେ। ଆଉ ଆଜି ଆମର୍ ପଶ୍ଚିମ ଓଡ଼ିଶାର ସବୁନୁ ବଡ଼ ତିହାର ନୂଆଖାଇ ତିହାର ଆଜି। ତ ସବୁ ଫୁଲକେ ମୁଇଁ ମହାପ୍ରଭୁଙ୍କୁ ବନ୍ଧେଇ ଦେଲି, ଦୀପ ଜାଲିଲି, ତାପରେ ମହାପ୍ରଭୁଙ୍କୁ ଏ ଜାଗାରେ ପୂଜା ପାଠ ମୁଇଁ କଲି। ପୂଜା ପାଠ ସାରିକରି ସେ ଜାଗାରେ ମୁଇଁ ଶାନ୍ତିରେ ବସିଥିଲି। ଆଉ ସେ ଟାଇମରେ ମୋର୍ ସାଙ୍ଗ ମୋର୍ ଲାଗି ଖାଇବାର୍ ଲାଗି ଆନିଥିଲେ ଚୁଡ଼ା ଆଉ ଚାହା। ମୋର୍ ସାମ୍ନାରେ ଯୋଡ଼େ ଛୁଆ ବି ବସିଥିଲେ, ତାଙ୍କୁ ବି ଦେଲି, ମୁଇଁ ବି ଖାଇଲି। ପୂଜା ମଣ୍ଡପରୁ ଘରକେ ଆସିକରି ମୁଇଁ ଦେଖିଲି ଯେ ମୋର୍ ଗୁଟେ ଭାଉଜ ଏନ୍ ଆମେ ଧାନ୍ ଆନିଥିଲୁ, ସେ ଧାନ୍କେ ଗୁଟ ଗୁଟ କରୁଛନ୍, ଆଉ ଗୁଟେ ଭାଉଜ ଦାଦାକେ ଏ ଜାଗାରେ ଟ୍ରେନିଂ ଦଉଛନ୍, ସିଙ୍ଗଡ଼ା କେନ୍ତି ବେଲା ଯାଏସି, କେନ୍ତି ଆଲୁ ଭରା ଯାଏସି, କେନ୍ତି ମୁଡ଼ା ହେଇକରି କେନ୍ତି ଛନା ହେସି। ଅଲମୋଷ୍ଟ ଆମର୍ ପୂଜା ପାଠ ସବୁ ସରିଥିଲାନ, ସେଥିଲାଗି ମହାପ୍ରଭୁ ଘରକେ ପଲେଇ ଆଇଲି, ମହାପ୍ରଭୁଙ୍କୁ ଟିକେ ମୁଡ଼ିଆ ମାରବାର୍ ଲାଗି। ତାପରେ ଷ୍ଟାର୍ଟ ହେଇଗଲା ଆମର୍ ନୂଆଖାଇ। ଇ ବର୍ଷର ଯେନ୍ ନୂଆ ଧାନ୍, ସେ ଧାନ୍କେ ଆମେ ଆନସୁଁ ଆଉ ସମସ୍ତେ ଖାଏସୁଁ, ଆଉ ଘରର୍ ଯିଏ ବି ବଡ଼ ଥିସି ସେ ସମସ୍ତଙ୍କୁ ନୂଆ ଦେସି, ଆଉ ସମସ୍ତେ ଏ ଜାଗାରେ ଆମେ ନୂଆକେ ଖାଏସୁଁ, ମାନେ ନୂଆ ଆହାର ହିସାବରେ ଖାଏସୁଁ। ତାପରେ ଆମର୍ ନୂଆଖାଇ ତିହାର ଇଟାକେ ଆମର୍ କୁହାଯାଏସି। ଆଉ ନୂଆ ଖାଇ ସାରିଲା ପରେ ଆମର୍ନୁ ଯେତ୍କି ବଡ଼ ବଡ଼ ମାନେ ଥିସନ୍ ସମସ୍ତଙ୍କୁ ଆମେ ମୁଡ଼ିଆ ମାରସୁଁ, ତାଙ୍କର୍ନୁ ଆଶୀର୍ବାଦ ଆନସୁଁ, କେନ୍ତା କରି ଇ ବର୍ଷଟା ବି ଭଲସେ ଯାଉ ବୋଲିକିରି। ଆଉ ଘରର୍ ସବୁନୁ ସାନ୍ ମୁଇଁ ଥିଲି, ସେଥିର୍ଲାଗି ସମସ୍ତଙ୍କୁ ମୁଡ଼ିଆ ମାରି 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 ମୋର୍ ଅଣ୍ଟା ଚିରି ବସିଥିଲାନ। ସବୁ ସରଲା ପରେ ଏବେ ହେଲା ଆମର୍ ଖାଇବାର୍ ଟାଇମ୍। ଆମର୍ ଘରେ ଏତ୍କିଟା ସବୁ ଆଇଟମ୍ ବନିଥିଲା, ବାକି ଆମେ ସମସ୍ତେ ବସି ପଡଲୁ ଖାଇବାର୍ ଲାଗି। ବାକି ଏତ୍କି ଆଇଟମ୍ ବନିଥିଲା, ସବୁ ଦେଖିକିରି ଅଲରେଡି ପେଟ୍ ପୁରି ଯାଇଥିଲାନ। ବାକି ସବୁନୁ ଟିକେ ଟିକେ ଖାଇଲା ବେଲକେ ହେନ୍ତେ ତ ପେଟ୍ ପୁରି ଯିବା, ସବୁ କାଣା ଖାଇ ପାରବ? ସବୁ ଖାଇ ସାରିଲା ପରେ ଆମେ ସମସ୍ତେ ବାହାରି ପଡଲୁ ନୂଆ ନୂଆ ପେଣ୍ଟ ସାର୍ଟ ମାନେ ପିନ୍ଧିକିରି ବାହାରକେ ବୁଲି ଯିବାର୍ ଲାଗି, ଜୁହାର ଭେଟ୍ ହେବାର୍ ଲାଗି। ବାକି ଫାର୍ଷ୍ଟ ଆମର୍ ସବୁ ସାଙ୍ଗମାନେ ଆମେ ଭେଟ୍ ପଡଲୁ ଆଉ ସେନେ ଜୁହାର ଭେଟ୍ ଆମେ ହେଲୁ। ଜୁହାର ଭେଟ୍ ହେଇକି ସେ ଜାଗାରେ ଆମେ ବହୁତ ଫଟୋ ବି ଦେଲୁ। ତାପରେ ଆମର୍ ଗୁଟେ ସାଙ୍ଗ ସେନେ ଥିଲା, ସେ କହେଲା, "ମୋର୍ ଗୁଟେ ରିଲ୍ ବନ" ବୋଲି କହେଲା। ଇ ବାବୁ କେନ୍ତା କରି ରିଲ୍ ବନଉଛନ୍ ଏଟା ଯେ ମୁଇଁ ତ କନଫ୍ୟୁଜରେ ଅଛେଁ। ତାପରେ ଆମେ କେନ୍କେ ବୁଲି ଗଲୁ, କାଣା କଲୁ, ସେଟା ପାର୍ଟ 2 ବ୍ଲଗରେ ଦେଖମା। ଫାର୍ଷ୍ଟ ଦେଖମା ଆମେ ଫଟୋ କେତେଟା ହେଲୁ।